Hello, hi, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ମୁଇଁ ସହିତ ସ୍ୱାଗତ କରୁଛେଁ ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍‌କେ। ତ ଚାଲୁନ୍ ଫିର୍ ଆଜିର ନ୍ୟୁ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଆରୁ ଆଜି ହେଇଗଲାନ ମଙ୍ଗଳବାର। ଆଉ ଫିଲହାଲ ତ ମୁଇଁ ଗାଧି କରି ଆସିଲିନ, ବାକି ଇନ ବାଦଲ ପାଗ କରିଛେ, କପଡ଼ା ତ ଆନି ସାରିଛେଁ। ଫିର୍ କପଡ଼ା ମୁଇଁ ଗାଧି ସାରିଲା ପରେ କପଡ଼ା କୁପଡ଼ି ନେଲି, ଫିର୍ ଶୁଖେଇ ଆସିନି। ଆଉ ଫିଲହାଲ ଗାଧି କରି ଆସିନି, କପଡ଼ା ଶୁଖେଇଛେଁ, ପାଣି ଟିକେ ପିଇଦେନି ବେଲେ ଟିକେ ରେଷ୍ଟ କରସି, ତାପରେ କିଛି ଫ୍ରୁଟ୍ସ ଖାଇମି। ଆଉ ମତେ ରାନ୍ଧବାର୍ ବି ଅଛି ତାଲି, ମାନେ ସକାଲୁ ସାର୍‌ଙ୍କର୍ ଲାଗି ରାନ୍ଧିଦେଲି, ସେ ଖାଇକି ଗଲେ। ଫିର୍, ମାନେ ସେଟା ଦୁଇ ଜଣଙ୍କ ଲାଗି ରାନ୍ଧିଦେଲି କହୁନ୍ ତ। ଆଉ ମାନେ ଗୁଟେ ତୁନ୍ ଯେହେତୁ ରାନ୍ଧିଛେଁ, ଆଉ ଗୁଟେ କିଛି ବନାବାର ଅଛି ମତେ। ତ ସେତେବେଲେ ତ କାମଟେ ଅଛି ଛୁଆଟା, ମାନେ ସେମାନେ ନାଇଁନ ସୁସ୍ତା ବେଲେ ଏବେ ବାଜିଗଲାନ 11:15 ହେଇଗଲାନ। ଆଉ ମତେ ବି ଟିକେ ଲେଟ୍‌କେ ଖାଇମି ମୁଇଁ। ଲେଟ୍‌କେ ବୋଲେ ହେ ଟାଇମ୍ 1, 1:30 ହି ବାଜବା। ତ 12 ବଜେ ରନ୍ଧା ଷ୍ଟାର୍ଟ କଲେ ବି କିଛି ନାଇଁ କରେ। ମାନେ ଶାଗ୍ ଟିକେ ଖଡି ଦେମି ଆଉ ମାଛ ଟିକେ ଫ୍ରାଏ କରିଦେମି, ମାନେ ଝୋଲ୍ ଝୋଲା ତ ନାଇଁ କରେ, ଜଷ୍ଟ ଭାଜି ଦେମି ଟିକେ। ସେତ୍କି କରବାର ଅଛି ବେଲେ ସେତେବେଲେ ତକ୍ ଭାବୁଛେଁ କି ଶାଗ୍ ଟିକେ ବାଛି ଦେସି ବୋଲି। ଆଉ ଶାଗ୍‌ରେ ଏତେ ବଡ଼ ବଡ଼ ନାଡ଼ା ଅଛି, କାଣା କହେମି, ମାନେ ଶାଗ୍ ଯେତେ ନାଡ଼ା ସେତେ। କାଲି ମାର୍କେଟରୁ ଅନା ହେଇଛେ ପରା, ଦେଖ କେତେ କେତେ ନାଡ଼ା। ବେଲେ ଏଟାକେ ଟିକେ ସ୍ମଲ୍ ସ୍ମଲ୍ କରିଦେସି, ଯେତ୍କି ଭାବୁଛେଁ କି ଯଦି ହେବା ବେଲେ ସବୁ ବାଛିଦେମି। ଫିର୍ ବି ଟ୍ରାଏ କରମି ସବୁ ବାଛବାର୍‌କେ, ବାକି ନାଇଁ ପାରଲେ କିନି ଯେତ୍କି ରାନ୍ଧମି ସେତ୍କି ବାଛିଦେମି। ଯଦି ଭୋକ୍ କରବା ବେଲେ ଖାଇବାର୍‌କେ ପଲେଇ ଯିମି ଆର୍ ଫେର୍ ରନ୍ଧା ବଢ଼ା କରମି। ଆଉ ଯଦି ପାଏନ୍ ପିଇ ଦେଇଛେଁ ନା, ଯଦି ଭୋକ୍ ନାଇଁ କରବା ବେଲେ ବାଛି ବି ଦେମି ସବୁ, ବାକି ଟାଇମ୍ ମିଲିଯିବା। ରାନ୍ଧି ସାରିଲା ପରେ ବି ବାଛମି ବେଲେ ବି ହେଇଯିବା, କାଏଁଯେ ଆଜି ସାର୍ ନାଇଁନ। ଆରୁ ଏନୁ ବାଦଲ ପାଗ କରିଛେ, ବାଦଲ ପାଗ ଟିକେ ଫଟକେଇଛେ କହୁନ। ପାଏନ୍ ଟିକେ ମେଘଟେ ଆସୁଥିଲା, ଇଏ କହିଲା ପାଏନ୍ ଭୁରି ଭୁରି ପଡ଼ିଦେଲା, ଫେନ୍ ମେଘଟା ଉଡ଼େଇ ନେଲା ସିଆଡ଼େ। ତ ଟିକେ ଏନୁ ଗାଧି ସାରିଲା ପରେ ଫଟକେଇଛେ କହୁନ, ପବନ ଟିକେ ଦଉଛେ, ବାକି ବର୍ଷା ହେବାର ଚାନ୍ସେସ୍ ଇହାଦେ ନାଇଁନ, 2 ଘଣ୍ଟା ତକ୍ ତ ବର୍ଷା ନାଇଁ, ବର୍ଷା ହେଲେ ବି ପରେ ଟିକେ ହେବା। ସେଥିର୍ ଲାଗି ଉପରେ କପଡ଼ା ଦେଇ ଦେଇଛେଁ, କାଣା କି ଓଲ୍‌ଟା ଟିକେ ମରି ଯାଇଥିଲେ ବି ରୁମ୍ ଭିତରକେ ଆନଲେ ହେନ୍ତି ବି କପଡ଼ା ଶୁଖି ଯାଏସି। ବେଲେ ସେଥିର୍ ଲାଗି ଇଏ କରିଦେଇଛେଁ। ବହୁତ କାମ। କେନ୍ତା? ଟ୍ରେନିଂ ତ ହେଲି ନ? ବାହିରେ ବାକି ଥଣ୍ଡା ଲାଗବା ହୋ। ବାହିରେ ଏକା ଥଣ୍ଡା ଲାଗବା। Have a good day. ଡିକିରେ ଯାଉରା। ରେନିକୋଟ୍। ରେନିକୋଟ୍ ଧରମି ତ। ଡିକିରେ ଭରମି, ଏଠି କେନ୍ ଧରମି ଏଠି? ଆରେ ସେଟା ବାହାରି ଯାଇଛେ। କଣ? ବ୍ରାଇଟନେସ୍ କାଣା କାଣା ଯେନ୍ ଅପସନ୍ ମାନେ ତମର ୱାଚ୍। ସେ ମୁଡ଼େ ତେଲ୍ ଲାଗିଥିବା, ଫେନ୍ ତେଲ୍‌ଟା ସେଥି ଲାଗିଯିବା, ଫେନ୍ ସେ ରୁମାଲରେ ମୁହଁ ପୋଛିଦେବ। ହେଲମେଟ୍ ତଲେ ଲଗାମି। ଇଟା ଖାଲି କଭର କର। ଆଗେ ଧରି ଆସି। ରେତି ହେଇକରି ବୋଲଛେ। ଜାନିଛ ସବୁ ତମେ। ଜଲ୍ଦି, ଜଲ୍ଦି। ସାର୍‌ଙ୍କ ଟ୍ରେନିଂ ପଡ଼ିଛେ ରେଢ଼ାଖୋଲ, ମାନେ ଭୀମ ଭୋଇ କଲେଜ କହୁନ୍ ତ, ବେଲେ ସେ ସକାଲୁ ଖାଇ ପିଇ କରି ବାହାରି ଗଲେ। ତାକର୍ ଲାଗି ମୋର୍ ଲାଗି ରାନ୍ଧି ଦେଇଛେଁ, ଆଉ ବାକି ରାନ୍ଧବାର୍ ଥିଲା ତାହେଲେ ମତେ, ଆଉ ମାନେ ଗୋଟେ ସବଜି ଖାଲି ବନେଇ ଦେଇଛେଁ କହୁନ୍ ତ, ପଛେ ମୋର୍ ଲାଗି କାଣା ଫେନ୍ ଆଉ ଟିକେ ବନାମି। ଅନେକ ଗାଧି ବି ଇଟା ସକାଲୁ ସକାଲୁ ବର୍ଷାର ଲାଗି ଥଣ୍ଡା ଥଣ୍ଡା ଲାଗୁଥିଲା, ଆଉ ପାଦ୍ ବି ଫୁଲିଛେ ନା, ବେଲେ ଥଣ୍ଡାର ଲାଗି ବାଇଚାନ୍ସ ବୋଲିକି ମୁଇଁ ନାଇଁ ଗାଧବାର୍ ଜଲ୍ଦି ଟିକେ କହୁନ୍ ତ, ବେଲେ ବସିଥିବାର ଅପେକ୍ଷା ଭାବଲି କି ଚାଲ ଚାଉଲ୍ ଚୁଲା ଟିକେ ବାଛି ଦେସି କହେଲି। ଆଉ ଚାଉଲ୍‌ରେ ଧାନ୍ ଗୁଟେ ଗୁଟେ ଅଛି ନା, ସେଥିର୍ ଲାଗି ମତେ ବାଛବାର୍ ପଡୁଛେ, ବେଲେ ସେଥିର୍ ଲାଗି ବାଛି ଦେସି ଭାବଲି। ପୁରା ଗର୍ଜି ଘୁମରି କରି ମେଘଟେ ଆଉଛି। ବର୍ଷା ହେଇଥିଲା ରାତି ପୁରା ବହୁତ ସାରା, ଦେଖ ପାଣି ଜମା ହେଇଯାଇଛି। ଆଉ ଇଆଡ଼େ ବହୁତ ବଡ଼ ମେଘଟେ ଇଟା ଦେଖାଯାଉଛି ବୋଇଲେ ଚାଉଲ୍ ବାଛୁଥିମି ନ କହେଲେ। ଆଉ ଇଆଡ଼େ ତ ଫଟକେଇଛି, ବାକି ଇଆଡ଼ୁ ଆସୁଛି। ବାଇ ଚାନ୍ସ ଗାଧି ଯାଇଥିମି ଆଉ ବର୍ଷା ବର୍ଷି ହେଇଗଲେ ସାରଙ୍ଗର କପଡ଼ା ଭିଜି ଯିବା। କେହି କପଡ଼ା ନାଇଁ ଶୁଖି, ଖାଲି ଆମର ସାରଙ୍ଗରଟା ଶୁଖା ହେଇଛି। ସକାଲୁ ଗାଧି କରି ଗଲେ ନା, ଫଟକେଇ ଥିବା ବେଲେ ଫେନ୍ ଆନମି ନ ପାରଲେ, ଆଉ ଇନୁ ଯଦି ଥିବା ବେଲେ ଆଉ ଟିକେ କଞ୍ଚା ହେଇଯିବା। କାଏଁଯେ କି ବହୁତ ବଡ଼ ମେଘଟେ ଆଉଛି। ଯେହେତୁ ଇହାଦେ ଟିକେ ମତେ ବସବାର ଅଛି ବେଲେ ସେଥିର ଲାଗି ଭାବିଲି ଚାଲ ଶାଗ୍। ଆଉ କାଲି ନା ଶାଗ୍ ରାନ୍ଧିଥିଲି, ସାର୍ ଯେତେବେଲେ ମାର୍କେଟରୁ ଆନଲେ, ତ କାଲି ତ ପୁରା 12:30 ବଜେ ଶାଗ୍ ରାନ୍ଧଲି। କେନ୍ଜି ବୋଇଲେ ଟିକେ ଫ୍ରେଶ୍ ଥିଲେ ଶାଗ୍ ଭଲ୍ ଲାଗ୍ସି ନା ଖାଇବାର୍କେ। ଯେ ବିଲକୁଲ ବି ନାଇଁ ବାଛି, ମୁଁ ତ ପୁରା ଏଡ଼ିଟେ ନାଡ଼ା ହେଇଥାଏ ରାନ୍ଧିଦେଲି, କିନ୍ତୁ ବାଛବାର୍କେ ଟାଇମ୍ ହିଁ ନାଇଁ ଥାଇ। ନହେଲେ ସଡନ୍ ରାନ୍ଧମି କେଁ ବୋଇଲେ ତ ମୋର୍ ମନ୍ ଲାଗୁଛେ ବୋଇଲେ ପାରବ ବୋଇଲେ ରାନ୍ଧ କହିଲେ ବୋଇଲେ ସେଥିର ଲାଗି ବି ମାନେ ରାନ୍ଧିଦେଲି। ମତେ ବି ଟିକେ ଇଚ୍ଛା ଲାଗଲା, ଫ୍ରେଶ୍ ଶାଗ୍ ଖାଇବାକେ ଟିକେ ଭଲ୍ ଲାଗ୍ସି ନା, ସେଥିର ଲାଗି। ତ ଫିଲହାଲ୍ ଏଇଟା ମୁଇଁ ବାଛି ଦେସି, ଫିର୍ ଦେଖମା ଶାଗ୍ ଟିକେ ଖଟି ଦେମି। ଏକାର୍ ଲାଗି ବୋଇଲେ ଟିକେ କମ୍, ଦୁଇ ଜଣ ହେଇଥିଲେ ଟିକେ ଅଧିକା ଖଟିବାର ପଡ଼ିଥିତା। ଖଟିବାର ପିଆଜ ବି ଦେସନ୍ ବାଗି ଲାଗୁଛେ। ଏଇଟା କେନ୍ ଶାଗ୍ ବୋଇଲେ ଏଇଟା ଲେଉଟିଆ ଭାଜି ଯେନ୍ କହେସନ୍। ଆମର୍ ଏଇଟା ତ ପତର୍ ଶାଗ୍ କହେସନ୍ ମୋର୍ ମା ଘର୍ ଆଡ଼େ, ବାକି ଆମର୍ ସାର୍ କହେସନ୍ ପୁରା ଲେଉଟିଆ ଭାଜି ଏ କହେସନ୍। ମୁଇଁ ବି ତାକର୍ ସାଙ୍ଗେ ପଲ୍ଲା ଧରି ଦେସି, ହଁ ହେଇଥିବା ବୋଲିକି। ବାକି କାର୍ ଆଡ଼େ କାଣା କହେସନ୍ କିଆନି, ବାକି ଆମର୍ ଆଡ଼େ ହେନ୍ତା କହେସନ୍, ପତର୍ ଶାଗ୍ ହି କହେସନ୍। ପିଆଜ ବଡ଼ି ଦେଇକରି ବି ରାନ୍ଧସନ୍, ଆଉ ବି ବହୁତ ହିସାବେ ରାନ୍ଧସନ୍, ଯେ ଯେନ୍ତା ରାନ୍ଧି ପାରଲା କହୁନ୍ ତ। ଆଉ ନା ଶାଗ୍ ତ ନାଇଁ ବାଛି ପାରଲି କହୁନ୍ ତ, ମାନେ ଯେତେ ରାନ୍ଧବାର୍ କଥା ସେତେ ବାଛି ଦେଲି। ଦେନ୍ ତାପରେ ମତେ ଭୋକ୍ ଲାଗଲା ବୋଲେ ମୁଇଁ ଖାଇ ପଲେଇ ଆସିଲି। ଆଉ ତାପରେ ରନ୍ଧା ବଢ଼ା ବେଲେ ଶାଗ୍ ଖଟି ସାରିଲିନ, ମୋର୍ ମାଛ ବି ହେଇଗଲାନ, 10 ମିନିଟ୍ ଲାଗଲା, ବେଶୀ ଟାଇମ୍ ବି ନାଇଁ ଲାଗଲା। ଆଉ ଶାଗ୍ ପୁରା ଟିକେ ହେଇଗଲା ଦେଖ ୟାର୍, ଯେ ମୁଇଁ ଏକା ଖେମି ଚଲବା। ଆଉ ତରକାରୀ ସକାଲେ ସାର୍‌ଙ୍କର୍ ଲାଗି ଯେନ୍ ରାନ୍ଧିଥିଲି, କାବୁଲି ଚନା ପୋଟଲ, ମାନେ ପୋଟଲ ଫାର୍ଷ୍ଟ ଟାଇମ୍‌ର ଲାଗି ଆନିଥିଲି, ମାନେ ସୋମବାର ଦିନ ଆନିଥିଲି କହୁନ୍ ତ, ବେଲେ ପୋଟଲ ତରକାରୀ ଟିକେ ଭଲ୍ ଲାଗ୍ସି କହେସନ୍ ସାର୍, ତ ତାଙ୍କର୍ ଲାଗି ରାନ୍ଧବାର୍ ଥିଲା ବେଲେ ପୋଟଲ ବି ଲଗେଇଦେଲି। ପୋଟଲ ଚନା ଆଲୁ ତରକାରୀ ବନେଇ ଦେଇଛେଁ। ଆଉ ଦେଖ, ମୋର୍ ମାଛ ଏନ୍ତା କରି ଖାଇଲେ ମତେ ବହୁତ ପସନ୍ଦ ଲାଗ୍ସି। ସୋ ମୋର୍ ମାଛ ତୁନ୍ ବି ରେଡ଼ି ହେଇଗଲାନ। ଆଉ ତାକୁ ଖାଇବା ଟାଇମ୍‌କେ ୱେଟ୍ କର୍ମା ଯୋଉ। ଆଜି ଲାଇନ୍ ବି ନାଇଁ ଆସବାର୍ ୟାର୍। ନା, ବର୍ଷା ହେଇଛେ, ଲାଇନ୍ ନା କିଛି ନାଇଁ। ଆର୍ ପାଗଟା ଦେଖ ଏନ୍ତା କରିଛେ, ମାନେ ବାଦଲିଆ ପାଗ ରଖିଦେଇଛେ ପୁରା, ଖରା ନାଇଁ କି କିଛି ନାଇଁ। ଚଲବା, ପବନ ମାରୁଛେ, ଫେନ୍ ଥଣ୍ଡା ପବନ। ଆଉ ସାର୍ ତ ସକାଲୁ 8:30 ବଜେ ପୁରା ଗଲେ ଯେ ରିଟର୍ନ କଲା ବେଲେ ତାଙ୍କୁ 5 ବାଜି ଯାଇଥିଲା। 5 ତ ପୁରା ନାଇଁ ହେଇତେ କହୁନ୍ ତ, ମାନେ 4:40 ନା କେତେ ହେଇଯାଇଥିଲା। ଆଉ ଖାଇକରି ସେ ଏଖା ଆସଲେ ସେନୁ, ବେଲେ ସେ କହିଲେ କି ଖାଇବାର୍ ଭଲ୍ ନାଇଁ ହେଇଥି। ଖାଇବାର୍ ଭଲ୍ ନାଇଁ ହେଇଥି ବେଲେ ଦେଖ, ଭାତ୍ ଯେନ୍ଟା ଦେଇଥିଲି ପରେ ସେଟା ଟିକେ ଚାଉଲ୍ ଚାଉଲ୍ ହେଇଥିଲା ବେଲେ ସାର୍ କହିଲେ କି ଆଉ ଚାଉଲ୍ ଚାଉଲ୍ ହେଇଥିଲା ତ ମୁଇଁ ଭାତ୍ ବି ଭଲ୍ସେ ନାଇଁ ଖାଇନ ବେଲେ। ଆଉ ଜାଣା କହ, ମତେ ଗିଲା ଭାତ୍ ପାଇଲେ ଭଲ୍ ଲାଗ୍ସି, ଆର୍ ଇମାନେ ପୁରା ଟାଣ୍ କରିଥିସି ଭାତ୍ ନା, ମତେ ବି ଭଲ୍ ନାଇଁ ଲାଗେ। ମାନେ ଟିକେ ଗିଲ୍ ହେଇଥିବା ଭାତ୍ ଏନ୍ତି ପରେ ଜିରନ୍ କରିଦେବା, ଟାଣ୍ ଭାତ୍ ଯଦି ଖାଇବ ସେ ଦିନଟା ସାରା ପେଟେ ଗଡ଼ଗଡ଼ୁଥିବା ନ ବାଗିର୍ ମତେ ଲାଗ୍ସି। ବେଲେ ସେଥିର ଲାଗି ମତେ ବି ପସନ୍ଦ ନାଇଁ ଲାଗେ। ବେଲେ ଇ ବି କହିଲେ କି ନାଇଁ, ଭଲ୍ସେ ନାଇଁ ଖାଇନ, ଥରେ ଏକା ଖାଇଲେ, ଡବଲ୍ ଡୁବଲା ବି ନାଇଁ ଛିନିନ କହିଲେ। ଆଉ ଯେନ୍ ତ ସକାଲୁ ଯୁଡେ ଖାଇକରି ଗଲେ ତ ହେତେ ଦୂର୍ ରନିଂ କରିଦେଇଥିବି ବୋଇଲେ ତ ଏନ୍ତି ବି ହଜମ ହେଇଯାଇଥିବା କହୁନ୍ ତ। ବେଲେ କାଣା ଟିକେ ସ୍ପେଶାଲ୍ ନାସ୍ତା ଟିକେ ବନାମି ଯାଏସିଁ କହେଲେ। ଆଉ ପାଗ୍ ବି ହେନ୍ତା ରଖିଥିଲା କହୁନ୍ ତ, ଟିକେ ବାଦଲିଆ ପାଗ୍ କରିଥିଲା, ଥଣ୍ଡା ଥଣ୍ଡା ଲାଗୁଥିଲା। ବେଲେ ଇଟା ସେଇଦିନ ବରା ଯେନ୍ କହିଥିଲେ, ପିଠଉ ଅଧା ବକ୍ସରେ ରଖିଦେଇଥିଲି କହୁନ୍ ତ, ବେଲେ ଅଧା ପିଠଉ ବରା କଲି, 50% ବରା କରିଥିଲା, 50% ପୁରା ଥିଲା। ଯେନ୍ 50% ଥିଲା, ସେଥିରୁ 25% ଇଟା ଫେନ୍ କାଟିଛେଁ, ଆଉ ଅଧା ଅଛି ତାଲି। ଆଉ ପିଆଜ୍ ଟିକେ କାଟିଦେଲି, ନୁନ୍ ଟିକେ ଦେଇଦେଲି, ନୁନ୍, ପିଆଜ୍ ଆଉ ଧନିଆ ପତର୍ ଟିକେ ଦେଇକିନା ଏଟାକେ ଚଟୁ ବରା ବାଗିର୍ କରିଦେମି। ଛାନବ ଦେଖ କେତେ ତେଲ୍ ଦରକାର୍ ପଡ଼ବା, ଆଉ ସେଥିର ଲାଗି ଏଥି କମ୍ ଅଏଲ୍‌ରେ ବି ଆରାମସେ ହେଇଯିବା ବୋଇଲେ, ଆଉ ମାନେ ଟିକେ ନାସ୍ତା ବି ଭଲ୍ ଲାଗ୍ବା ଗରମ ଗରମ ଖାଇବାର୍କେ କହିଲେ। ତାପରେ ତ ନାଇଁ ଆସିଥାଇ, ମାନେ ଖେଲି ଯାଇଥିଲେ ଯେନ୍, ଖେଲି ଯାଇଥିଲେ ବେଲେ ଆସ୍ଲେ, ମାନେ ଫ୍ରେଶ୍ ଫ୍ରୁଶ୍ ଆଇଲେ, ମାନେ ବାହାରକେ ଚଲାବୁଲା କରବାର୍କେ ପଲେଇ ଯାଏସନ୍। ବେଲେ ଫିଲ୍ଡ ଅଛେ ନା, ବେଲେ ପିଲାମାନେ ଆରାମ କଲୋନୀର ସମସ୍ତେ ମିଶିକରି, କଲୋନୀର ବେଲେ ଇନୁ କେତେଟା ଛୁଆମାନେ ଅଛନ୍ କହୁନ୍ ତ, ମିଶିକରି କ୍ରିକେଟ୍ ବି ଖେଲସନ୍। ବେଲେ ସେନୁ କ୍ରିକେଟ୍ ଖେଲିକିନା ବୁଲି ଦୌଡ଼ି ଦୌଡ଼ା କରି ହି ଆଏସନ୍। ଆସ୍ଲା ବେଲେ ତାହାକୁ 6, 6:30 ତ ବଜେ ନାଇଁ ଆସନ୍, 7 ପୁରା ପ୍ରାୟ ବାଜି ଯାଏସି, 7ଟା 10-15 ମିନିଟ୍ ଥିସି ଆର୍ ସେ ପହଞ୍ଚିସନ୍। ଆଉ ଘରୁ ଗଲା ବେଲେ 4:30କେ ଏଖା ଯାଏସନ୍ ସବୁଦିନେ ଡେଲି କହୁନ୍ ତ। ବାଇଚାନ୍ସ ଯେନ୍ ଦିନ ଯଦି ବେଶୀ ଟ୍ରାଏଲ୍ ଲାଗିଥିବା, କାହିଁ ଯାଇଥିବେ କି କାଣା କାମ୍ କୁମି ହେନ୍ତା ଥିବା ବେଲେ ବାଇଚାନ୍ସ ନାଇଁ ଯାନ୍, ନାଇଁ ହେଲେ ସବୁଦିନ ଯାଏସନ୍। ଆଉ ଏଇଟା ଦେଖ, ଅଧା ତ ରଖିଛେଁ, ଅଧା ଫିର୍ ବକ୍ସ ଯେନ୍ ଅଛି ରଖିଦେମି ସେଥିରେ କହୁଁ ତ। ବେଶୀ ହେଇଗଲା କାଣା କି ସନ୍ଧ୍ୟା ଟାଇମ୍ ଦେଖ ବେଶୀ ଖାଇ ନାଇଁ ହୁଏ, ଆର୍ ବେଶୀ ଯଦି ଖାଇବ ବେଲେ ରାତି ଭାତ ଆଉ କାଣା ଖାଇବ? ବୋଲେ ସେଥିର ଲାଗି ନାସ୍ତା ଯେତେ ଦରକାର ହେତେ କରିଦେମି। ମୁଇଁ ତ ବେଶୀ ନାଇଁ ଖାଏଁ, କାଏଁଯେ କି ଭାତ୍ ଯୁଡ଼େ ଖାଏସି ରାତି। ବୋଇଲେ ଯଦି ଇଟା ଖାଇଦେବ ବୋଇଲେ ସେ ଭାତ୍ ଯୁଡ଼େ ବି ଯେନ୍ ଖାଉଛେଁ ଆର୍ ଖାଇ ନାଇଁ ବନେ ମତେ। ବୋଇଲେ ସେଥିର ଲାଗି ମୁଇଁ କମ୍ ଖାଏମି। ବାକି ଇଟା ଯେନ୍ କର୍ମି କିନି, ମାନେ ଦୁଇଥର ତାବାରେ କରିଦେଲେ ଦୁହି ଲୋକ ସଫିସିଏଣ୍ଟ ହେଇଯାଏସି କହୁନ୍ ତ, ବେଶୀ ତ ନାଇଁ କରେ ମୁଇଁ। ମାନେ ଏତେ କରିଦେଲେ ମତେ ସଫିସିଏଣ୍ଟ ହେଇଯାଏସି ବାଗିର୍ ଲାଗ୍ସି। ଯେବେ ବି କଲେ ଦୁଇଥର ତାବାରେ ହିଁ କରିଦେସି। ବସ୍ ଇତାର୍ ସାଙ୍ଗେ ତାପରେ ତେଲ୍ ଟିକେ ତାର୍ ଉପରେ ଆଉ ଟିକେ ଦେଇଦେଲେ ନାଇଁ ଲଟ୍କି ଚିପକିବାର ଚାନ୍ସେସ୍ ନାଇଁ ଥାଏ, କାଏଁଯେ ଉଷୁନା ଚଉଲ୍ ନା, ଅରୁଆ ଚଉଲ୍ ବାଇ ଚାନ୍ସ ଚିପକିବା ବଲବ। ଆଉ ଏନ୍ତା କରି ମୁଇଁ କରିଦେସି, ବାକି ଭଲ୍ ଲାଗ୍ସି କହୁନ୍ ତ ଗୁଟେ ପ୍ରକାର, ମାନେ ତେଲ୍ ବି ବେଶୀ ଦରକାର ନାଇଁ ପଡ଼େ। ଆଗରୁ ମୁଇଁ ଆପଣମାନଙ୍କ ସାଙ୍ଗେ ଏଇଟା ଦେଖେଇଛେଁ ବାଗିର୍ ଲାଗୁଛେ ଥରେ ଅଧେ କହୁନ୍ ତ। ଆଉ ଚାହା ଟିକେ ପଛେ ବନେଇଦେମି, ଗରମ ଗରମ ଚାରେ ଖାଇଲେ ଭଲ୍ ଲାଗ୍ସି ଏକ୍ଚୁଆଲି। ଆଉ ଏଇଟା ଜଲ୍ଦି ବି ହେଇଯାଏସି। ଆର୍ ସାର୍ ଆମର୍ ଆସିଗଲେନ। ଆଉ ଦେଖ, ଆସିଗଲେନ ନା, କାଣା କୁହୁରୁଛି ବୋଲି ବି ଚେକ୍ କରିଦେଇଛନ୍। ବୋଇଲେ ଏଇଟା ଆସଲେ। ତାପରେ ଏଇଟା ସାର୍ଙ୍କ ସାଙ୍ଗେ ଆମର୍ ଡିସ୍କସନ୍ଟି ଚାଲୁଥିଲା, ସିରିୟସ୍ ଡିସ୍କସନ୍ଟି। କାଣା ଚାଲୁଥିଲା ବୋଇଲେ କହେମି କେଁ, ତାପରେ ଆସଲେ ଯେନ୍ କିନି, ମୁଇଁ ଶୁଇଥିଲି, ବୋଇଲେ ମୁଇଁ ଆଉ ନାଇଁ ପଚରେନ। ତାପରେ ଆଉ କିଛି ନାଇଁ କରି, ଜଷ୍ଟ ଫ୍ରେଶ୍ ଫ୍ରୁଶ୍ ଆଇଲେ ଆର୍ ବାହାରିକି ପଲାଲେ। ବୋଇଲେ କାଣା ଗଲା, କେନ୍ତା ଗଲା, ହେତ୍କି ଖାଲି ପଚରାଲି ଦିନଟା। ଆଉ କାଣା ଖାଇଲ ବୋଲି ପଚରାଲି, ହେତ୍କି ପଚରାଲି, ତାପରେ ଖେଲି ପଲାଲେ। ତାପରେ ବୋଇଲେ ଇଟା ଏକ୍ଚୁଆଲି ମୁଇଁ କହୁଥିଲି, କାଣା କହୁଥିଲି କହେମି ସାର୍କୁ। ଏକ୍ଚୁଆଲି ଦେଖ, ରାତି ଶୁଇଥିବ କି ବେଲାକେ ବି ଶୁଇଥିବ ବୋଇଲେ କିନି, ମାନେ ମୋବାଇଲ୍ ଯେତେବେଲେ ରିଙ୍ଗ ହେସି ନାଇଁ କେଁ ସାଉଣ୍ଡ, ମାନେ ରିଙ୍ଗଟୋନ୍ ପୁରା ଫୁଲ୍ ଭଲ୍ୟୁମ୍ରେ ଦେଇ ଦେଇଥିସନ୍ ବୋଇଲେ କିନି, ହେନ୍ତା ଗୁଟେ କେସ୍ଟେ ମୁଇଁ ଶୁନ୍ଲି ଯେ କିନି, ମାନେ ଜଣେ ଚମକି କରି ଗୁଟେ ଇଏ ହେଇଯାଇଛେ। ସେଟା ନାଇଁ କହେ, ଆପଣମାନଙ୍କୁ ସେୟାର୍ ନାଇଁ କରେ, ଅନ୍ୟ ଲୋକର୍ କଥା କାଣା କହେବ। ବୋଇଲେ ସେମାନେ ମତେ କହିଲେ, ବୋଇଲେ ସେଥିର ଡରେ ମୁଇଁ କହିଲି କି ମାନେ, କେତେ ଭଲ୍ୟୁମ୍ ଦେଇକରି ତମର୍ ମୋବାଇଲ୍ ରଖିଥିସ ଯେ ବାଇ ଚାନ୍ସ ହେନ୍ତା ଅଧରାତି କାର୍ ଫୋନ୍ ଆସ୍ବା ବୋଇଲେ ପୁରା ଚମକି ଚୁମକା ପଡ଼ଲେ କେନ୍ତା ହେବା? ଯେହେତୁ ମୋର୍ ହେଲ୍ଥ, ମାନେ ଇହାଦେ ମୋର୍ କଣ୍ଡିସନ୍ କେନ୍ତା ଅଛି ଜାନିଛ, ପ୍ରେଗନେନ୍ସି ଟାଇମ୍ରେ କେଁ ଆବାଜ୍ ଶୁନଲେ କି କାଣା ଚମକି ଚୁମକା ଯିବାଟା ବି ଭଲ୍ ନୁହେଁ ସେ କହେସନ୍ ନା। ବୋଇଲେ ହେନ୍ତା ଝଣକଟା ହେଇଛେ ଶୁନିଛେଁ, ବୋଇଲେ କିନି ସେଥିର ଲାଗି କିନି ମୁଇଁ ସାର୍କୁ କହୁଥିଲି, ବୋଇଲେ ଏଇଟା ସେମାନଙ୍କର ଷ୍ଟୋରି ଶୁନଉଥିଲି କହୁଁ ତ, ଏନ୍ତା ସେନ୍ତା ହେଇଛେ ପରେ ଦେଖ ତ ବୋଇଲେ, ବୋଇଲେ ହଁ ଠିକ୍ କହେସନ୍। ଆଉ ଭଲ୍ୟୁମ୍ ଏକ୍ଚୁଆଲି କମ୍ କରି କରି ରଖବାର୍ କଥା କହେସନ୍। ଆଉ ଇମାନଙ୍କର ଅଟାଇମିଆ ଫୋନ୍ ବହୁତ ଆଏସି, ଆର୍ ତାକର୍ ସାଙ୍ଗମାନେ ତ ନାହେଲା ଟାଇମ୍ରେ ପୁରା ଫୋନ୍ କରସନ୍, କାଣା କହେବ। ବେଲାକେ ବି ଠିକ୍ ଶୁଇଥିବାର ହେନ୍ତା ଫୋନ୍ ଆଏସି, ଆର୍ ଇମାନଙ୍କର ରିଙ୍ଗ ଯେ ଗର୍ଜି ଦଉଥିସି, ପୁରା ଚମକି ପଡ଼ବ। ଦେନ୍ ତାକର୍ ସେ ମେସେଜ୍ର ଟୋନ୍ ବି ନା ଯେନ୍ ହିସାବେ ଟିଣିଂ ଟିଣିଂ କରୁଥିସି ଗୁଟେ ଗୁଟେ ଯେ, ସେଟା ବି ଶୁନିକରି ଚମକି ପଡ଼ବ। ବୋଇଲେ ସେଥିର ଲାଗି ମୁଇଁ ସାର୍କୁ ମନା କରୁଥିଲି କି ହେତ୍କି ଭଲ୍ୟୁମ୍ ଦେଇକରି ନାଇଁ ରଖବ। ହଁ, ତମେ ବାହାରକେ ଯଦି ଯିବ ଭଲ୍ୟୁମ୍ ବଢ଼େଇ ଦବ, ବାଇକ୍ରେ ଯଦି ଯାଉଥିବ ଭଲ୍ୟୁମ୍ଟା ବଢ଼େଇ କରି ରଖବ। ବାକି ଘରେ କାଣା ଅଛି, ଏତେ ତ କିଛି ସାଉଣ୍ଡ ଶୁନା ନାଇଁ, ଆରାମସେ ଇଜିଲି ହେବା। ରାତି ଭାଇବ୍ରେସନ୍ କରିକରି ବି ତ ମୋବାଇଲ୍ ରଖିପାରତ ବୋଲି କହୁଥିଲେ ଯେ ହଁ ଠିକ୍ କହୁଛ, ଏଥର ଏନ୍ତା କର୍ମା ବୋଲିଥିଲେ। ଆଉ ତାପରେ ଗୁଟେ ଘଣ୍ଟା ଅଲରେଡ଼ି ହେଇଗଲାନ। ଇଟା ହେଇସାରିଲେ ତାପରେ ଚାହା ଟିକେ ବନେଇଦେମି, ଆଉ ଚା ନାସ୍ତା କର୍ମୁ, ଫିର୍ ରନ୍ଧା ବଢ଼ା କର୍ମି ନ, କାଣା କର୍ମି ଯେ କିଆନି। ସାର୍କୁ କହିଲି କି ମାଛ ଅଛି କରିଦେମି କିଆ ବୋଇଲେ, ସେ ମାଛ ତ ମୁଇଁ ସକାଲୁ ଖାଇଛେଁ ଭାଜି କରି, ବାକି କେତେ ଦିନ ରଖବ ହେନ୍ତି କହୁଁ ତ, ବୋଇଲେ ମୁଇଁ ଭାବିଲି କି କରିଦେମି କିଆ ବୋଇଲି ଯେ ସାର୍ ବାକି ହଁ କରବ ବୋଲିଛନ୍। ଦେଖମା କାଣା କାଣା ରାନ୍ଧମା ଯେ। ତ ଆଜିର ବ୍ଲଗ୍ଟା ବସ୍ ଇନୁ ରହୁଛେ। ଜୟ ଜଗନ୍ନାଥ।